ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାତି କିଛି ନୂଆ ପ୍ରସଙ୍ଗ ନେଇକରି, କିଛି ନୂଆ ଖବର ନେଇକରି। ନିଶ୍ଚିତ ଭାବରେ ଆପଣମାନକେ ସବୁବେଲେ ଏଇ କଥାଟା ମୁଇଁ କହେସିଁ, ଯେନ୍ ସେ ସବୁ ଖବର ଆପଣମାନେ ମୁଖ୍ୟ ଧାରାର ମିଡ଼ିଆନୁ ପାଇ ନି ପାରନ୍, ସେ ସବୁ ଖବର ଆପଣମାନଙ୍କର ସାମ୍ନାତି ନେଇକରି ଆଏସି। ୟା ଯଦି ଖବର ପାଇଲେ ବି, ଯଦି ସେ ସବୁ ଖବରର ଆପଣମାନେ ଉଚିତ ବିଶ୍ଳେଷଣ ପାଇ ନି ପାରନ୍, ସେ ସବୁ ଖବର ମୁଇଁ ଆପଣଙ୍କର ସାମ୍ନାତି ବିଶେଷ ବିଶ୍ଳେଷଣ ବି ଆପଣଙ୍କର ସାମ୍ନାତି ମୁଇଁ ନେଇକରି ଆଏସି। ନିଶ୍ଚିତ ଭାବରେ ଆଜ୍ ଗୁଟେ ହେନ୍ତା ବିଷୟବସ୍ତୁ ଉପରେ ଆମେ କଥା ହେମା। କଥା ଆରମ୍ଭ କରବାର ଉପରୁ ଆଗରୁ କାଲ୍ ଆମେ ଯେନ୍ତା ଗୁଟେ ଦୁର୍ଘଟଣା ଘଟି ଯାଇଛେ, ସେ ବିଷୟରେ ଟିକେ କଥା ହେଇଯିମା। କାଲ୍ ଯେନ୍ତା ହେ ପ୍ରାୟ 12:30, 1 ବଜାରେ ଆପଣଙ୍କର ଯେନ୍ ସୁନ୍ଦରଗଡ଼ ପଶଲା ବେଲେ ରାନୀ ବଗିଚା ବାଇପାସ୍, ଯେନ୍ଟା କି ସ୍ୱର୍ଗଦ୍ୱାର ପାଖର ପୁଲିଆ, ମାନେ ସୈତନା ଦର ପାଖେ ଯେନ୍ ପୁଲିଆ ଅଛେ, ସେନେ ଗୁଟେ ଯେନ୍ ମର୍ମନ୍ତୁଦ ସଡ଼କ ଦୁର୍ଘଟଣା ହେଲା। ଆଉ ଗୁଟେ ଟ୍ରକ୍ ପଛ୍ ପଟେ ରାଉରକେଲାର ଗୁଟେ ଯେନ୍ ବିଜନେସମ୍ୟାନ୍, ତାଙ୍କର ଗାଡ଼ି ଧକ୍କା ହେଲା, ଆଉ ସେ ଗାଡ଼ିନୁ ଛିଟକି ପଡ଼ିକିରି, ମାନେ ପଛ୍ ଦି ବସିଥିଲେ ମେ ବି, ଆଉ ଛିଟକି ପଡ଼ିକିରି ସେ ପୁଲିଆ ତଲେ ପଡ଼ଲେ। ଆଉ ଡ୍ରାଇଭର ଯିଏ ଗାଡ଼ି ଚଲଉଥିଲେ, ସେ ସୁରକ୍ଷିତ ରହେଲେ। ମେ ବି ସେ ବେଲ୍ଟ ବାନ୍ଧିଥିଲେ, ଆଉ ଯେହେତୁ ବେଲୁନ୍ ଫେଲୁନ୍ ସିଷ୍ଟମ୍ ଥିବା, ସେଠୁ ବଚିଗଲେ। କିନ୍ତୁ ପଛର ଲୋକ୍ ମେ ବି ବେଲ୍ଟ ନି ବାନ୍ଧି କହିକିରି ଗାଡ଼ିନୁ ବାହାରିକିରି ତଲେ ପଡ଼ଲେ। ହେଥିର୍ ଲାଗି ଯେତେବେଲେ ସଡ଼କ ସୁରକ୍ଷା ସପ୍ତାହ ପାଳନ ହଉଛେ, ସବୁବେଲେ ମାନେ ସରକାର କହୁଛନ୍, ଆପଣଙ୍କର ପରିବହନ ବିଭାଗ କହୁଛେ ଯେ ଗାଡ଼ି ମାନେ ଆରାମ ସେ ମାନେ ସୁରକ୍ଷିତ ଭାବରେ ଚଲଉନ୍, ଆଉ ବେଲ୍ଟ ବାନ୍ଧୁତ୍ କହିକିରି ସବୁବେଲେ ସରକାର ଆଉ ପରିବହନ ବିଭାଗ ମାନେ ଆପଣକେ ପ୍ରଚାର ପ୍ରସାର ନିଶ୍ଚିତ ଭାବରେ କରୁଛେ। ମୁଇଁ ଫେର୍ ଲୋକମାନକେ ଅପିଲ କରବି ଭିଡ଼ିଓ ମାଧ୍ୟମ ଥି ଯେ ଗାଡ଼ି ଆପଣମାନେ ସୁରକ୍ଷିତ ଭାବରେ ଚଲଉନ୍। ଆଉ ଯେନ୍ ଗାଡ଼ି, ଯେନ୍ ଟ୍ରକ୍ ଫ୍ରକ୍ ହେଲା କି କାର୍ ହେଲା, ଆପଣମାନେ ଯେତେବେଲେ ପାର୍କିଂ କରୁଛନ୍ କୌଣସି ଜାଗାରେ, ନିଶ୍ଚିତ ଭାବରେ ସୁରକ୍ଷିତ ହିସାବରେ ପାର୍କିଂ କରୁନ୍, ରୋଡ ବାହାରେ ପାର୍କିଂ କରୁନ୍, ନି ହେଲେ ଏନ୍ତା ଦୁର୍ଘଟଣା ମାନ ଆଗାମୀ ଦିନ ଥି ବି ହେବା। ହେଥିର୍ ଲାଗି ସଚେତନ ହେଇଯାଉନ୍। ତ ପରିବହନ ବିଭାଗ ଆଉ ପୁଲିସ ବିଭାଗ ବି ଇତାର ପ୍ରତି ମାନେ ଧ୍ୟାନ ଦେବାର କଥା ଯେ ବେଆଇନ ପାର୍କିଂ ନି ହେବାର କଥା, ମାନେ ରାସ୍ତା କଡ଼ରେ, ଯେନ୍ତା କି ବହୁତ ଜାଗାରେ ହଉଛେ। ଯେନ୍ତା ହାଇୱେ ପେଟ୍ରୋଲିଂ ଗାଡ଼ି ବୁଲୁଛେ, ହେଲେ ସେମାନେ ଟିକେ ଜିନିଷ ପ୍ରତି ଟିକେ ଧ୍ୟାନ ଦେବାର କଥା। ଦର୍ଶକ ବନ୍ଧୁ, ଆଜ୍ ଇଟା ମାନେ ବିଷୟ ଥିଲା, କିନ୍ତୁ ଏଖେନ୍ ମୁଖ୍ୟ ବିଷୟବସ୍ତୁ ଉପରେ ଆଜ୍ ଏଖେନ୍ ଆମେ କଥା ହେମା। ଯେନ୍ତା ଆପଣମାନେ ଜାନୁଥିବେ ଯେ ଆମର୍ ରାଜ୍ୟରେ, ଯେନ୍ତା କି ଆପଣ ଜାନୁଥିବେ ଯେ ମାନେ ସ୍ୱାସ୍ଥ୍ୟ ହେଲା, ଶିକ୍ଷା ହେଲା, ବିଭିନ୍ନ ଜିନିଷ ହେଲା, ଯେନ୍ଟା କି ରାଜ୍ୟ ସରକାର ବ୍ୟାପାର ଭିତରେ ଆଏସି, ବେଲେ ଆମେ ଆଜ୍ ନିଶ୍ଚିତ ଭାବରେ ସ୍ୱାସ୍ଥ୍ୟ ବିଷୟରେ ଟିକେ କଥା ହେମା। ଯେନ୍ତା କି ଆପଣମାନେ ଜାନୁଥିବେ ଯେ ଆମର୍ ସରକାର ଯେନ୍ତା କି ଚାଲୁଛେ, ବିଜେଡି ସରକାର, ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକଙ୍କର ନେତୃତ୍ୱାଧୀନ ସରକାରରେ ଆମେ ନିଶ୍ଚିତ ଭାବରେ ସ୍ୱାସ୍ଥ୍ୟ ସେବା ଭଲ୍ ପାଉଛୁଁ। ତାନୁ ବିଜୁ ସ୍ୱାସ୍ଥ୍ୟ କାର୍ଡ ବି ଗୁଟେ ବଢ଼ିଆ ଜିନିଷଟେ ହେଇଛେ, ଯେନ୍ଟା କି ବହୁତ ଲୋକ୍ ଉପକୃତ ହଉଛନ୍, ଯେନ୍ କାର୍ଡ ଥି ଆପଣମାନେ ଘରୋଇ ମାନେ ଚିକିତ୍ସାଳୟରେ ବି ମାନେ ଉନ୍ନତ ମାନର ଚିକିତ୍ସା ପାଉଛନ୍ ନିଶ୍ଚିତ ଭାବରେ। ସେଥିର୍ ଲାଗି ଆମର୍ ସରକାରକେ ଆଉ ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକକେ ଧନ୍ୟବାଦ ଦେବାର କଥା ନିଶ୍ଚିତ ଭାବରେ। କିନ୍ତୁ ଯେନ୍ ବିଜୁ ସ୍ୱାସ୍ଥ୍ୟ କାର୍ଡ ଯେନ୍ ଚାଲୁଛେ ଦର୍ଶକ ବନ୍ଧୁ, ଏଥିରେ ବି ମାନେ ଖଳ ପ୍ରକୃତିର ଲୋକମାନେ, ବିଜନେସମ୍ୟାନ୍ ମାନେ, ପୁଞ୍ଜିପତି ମାନେ ଇତାର ଫାଇଦା ଉଠଉଛନ୍ ନିଶ୍ଚିତ ଭାବରେ। କାଏଁଯେ ହୁଏତ ମାନେ ସାଧାରଣ ଲୋକକେ, ସାଧାରଣ ରୋଗୀ, ଗରିବ ରୋଗୀକେ ଫାଇଦା ହଉଛେ ନିଶ୍ଚିତ ଭାବରେ, ଏଥି ଦୋରାଏ ନିନ। କିନ୍ତୁ ପ୍ରକୃତରେ ଦେଖିକା ଯେ ଗଲେ ମାନେ ଯେନ୍ ଘରୋଇ ହସ୍ପିଟାଲ ଗୁରା ଅଛନ୍, ସେମାନେ ବେଶୀ ଫାଇଦା ମାରୁଛନ୍, ପଇସା କମଉଛନ୍ ନିଶ୍ଚିତ ଭାବରେ। ଦେଖୁନ୍, ଯେତେବେଲେ ଏଖେନ୍ ମେଡିକାଲ କଲେଜ ହେଇଗଲା ଆମର୍ ସୁନ୍ଦରଗଡ଼ରେ, ବେଲେ ଯେତେ ଏଖେନ୍ ମାନେ ଆହୁରି ଛତୁ ଫୁଟଲା ଲେଖେ ମାନେ ନର୍ସିଂ ହୋମ୍ ସବୁ, ମାନେ ଘରୋଇ ଚିକିତ୍ସାଳୟ ସବୁ ଆମର୍ ସୁନ୍ଦରଗଡ଼ ଅଞ୍ଚଳ ଥି ଖୁଲୁଛେ। ଜିଲ୍ଲାରେ ତ ବହୁତ ଅଛେ, କିନ୍ତୁ ଆମର୍ ସୁନ୍ଦରଗଡ଼, ଆମର ଟାଉନ ଆଖେ ପାଖେ ଆଉ ଭିତରେ ବି ବହୁତ ଚିକିତ୍ସାଳୟ ସବୁ ଖୁଲୁଛେ, ଘରୋଇ ଚିକିତ୍ସାଳୟ। କିନ୍ତୁ ଗୁଟେ କଥା ଦର୍ଶକ ବନ୍ଧୁ, ମୁଇଁ କୌଣସି ଘରୋଇ ନର୍ସିଂ ହୋମ୍ର ନାଁ ନି ନିଏ, କିନ୍ତୁ ସେନେ ଯାଇକରି ଆପଣମାନେ ଦେଖୁନ୍ ଯେ ସେ ପ୍ରକାର ମାନେ ଉନ୍ନତ ମାନର ଚିକିତ୍ସା ମିଲୁଛେ, ଯେନ୍ଟା କି ସେମାନେ ଦାବା କରୁଛନ୍, ଯେନ୍ ମାନେ ରୋଗୀ ସେନେ ଭର୍ତ୍ତି ହଉଛନ୍, ନିଶ୍ଚିତ ଭାବରେ ଭଲ୍ ହେଇକରି ଯାଉଛନ୍। ଯଦି ଏମର୍ଜେନ୍ସି ପଡୁଛେ, ସେ ଘରୋଇ ନର୍ସିଂ ହୋମ୍ନୁ ତାଙ୍କେ ଫେର୍ ହସ୍ପିଟାଲକେ ସିଫ୍ଟ କରାଯାଉଛେ। ଇଟା ହେଲା ମାନେ ବାସ୍ତବିକ କଥା। ଦର୍ଶକ ବନ୍ଧୁ, ଦେଖୁନ୍ ଆଜ୍ଞା, ଯେହେତୁ ମାନେ ସ୍ୱାସ୍ଥ୍ୟ କାର୍ଡ ଚାଲୁଛେ, ଯେନ୍ଟା କି ବିଜୁ ସ୍ୱାସ୍ଥ୍ୟ କାର୍ଡ କହିଲି, ସେଥିର୍ ଲାଗି ଘରୋଇ ସଂସ୍ଥା ଥି ଯେନ୍ ହସ୍ପିଟାଲ ସବୁ ଅଛନ୍, ଘରୋଇ ସଂସ୍ଥା ହସ୍ପିଟାଲ ଗୁରା, ସେଗୁରା ଇ ଯାହାର କାର୍ଡ ଅଛେ ତାଙ୍କେ ଭର୍ତ୍ତି କରି କାଜେ ଆଗଭର ହଉଛନ୍, ଆଉ ତାଙ୍କର୍ କାର୍ଡନୁ ସେଗୁରା ଲାଭବାନ ହଉଛନ୍। ଦର୍ଶକ ବନ୍ଧୁ, ଆଉ ମାନେ ଦରକାର ନି ଥିଲେ ବି ବେଶୀ ଟାଇମ୍ ସେମାନେ ନର୍ସିଂ ହୋମ୍ ଥି ଆଡମିଟ୍ କରୁଛନ୍। ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ଯେନ୍ ସେମାନେ NOC ଯେତେବେଲେ ନେଇଛନ୍ ୟା ରେଜିଷ୍ଟ୍ରେସନ୍ ଯେତେବେଲେ ଦେଇଛେ ସରକାର, ନିଶ୍ଚିତ ଭାବରେ ଆମର୍ ଜିଲ୍ଲାରେ ମାନେ ସିଡିଏମ୍ଓ ହଉଛନ୍ ଯେନ୍ଟାକି ଅଥରିଟି, ନୋଡାଲ ଅଥରିଟି, ଯିଏକି ସେ ଗୁରାକେ ମାନେ ରେଜିଷ୍ଟ୍ରେସନ୍ ଦେଇଛନ୍, ସରକାର ରେଜିଷ୍ଟ୍ରେସନ୍ ଦେଇଛନ୍। କିନ୍ତୁ ସେ ନୋଡାଲ ଅଫିସର ସବୁ କିଛି ଦେଖିକିରି ସେ ନର୍ସିଂ ହୋମ୍ ଗୁରା ଠିକ୍ ଅଛେ କହିକିରି ସେ ତାଙ୍କେ ଏନ୍ଓସି ଦେଇଛନ୍। କିନ୍ତୁ ପ୍ରକୃତରେ କାଣା, ଆମର ଇନେ ଯେନ୍ ଆଖେ ପାଖେ ଯେତ୍କି ଘରୋଇ ନର୍ସିଂ ହୋମ୍ ଅଛେ କି ଜିଲ୍ଲାରେ ବି ଯେତେ ଘରୋଇ ଚିକିତ୍ସାଳୟ ଅଛେ, ସେମାନେ କାଣା ସବୁ କ୍ରାଇଟେରିଆ ଫୁଲଫିଲ୍ କରିଛନ୍ କେଁ? ନିଶ୍ଚିତ ଭାବରେ ଇନେ ମୁଇଁ ଅନୁରୋଧ କରବି, ମାନେ ଜିଲ୍ଲା ପ୍ରଶାସନ ହଉ କି ଆମର ମୁଖ୍ୟ ଚିକିତ୍ସାଧିକାରୀ ମହୋଦୟକେ, ଯେ ନିଶ୍ଚିତ ଭାବରେ ମଝି ମଝିଥି ଯାଇକିରି ସେମାନେ ଚେକ୍ କରବାର୍ କଥା, ଘରୋଇ ଚିକିତ୍ସାଳୟଥି କେନ୍ତା ଚିକିତ୍ସା ହଉଛେ କହିକିରି, ରୋଗୀମାନେ ଠିକ୍ ଭାବରେ ଚିକିତ୍ସା ପାଉଛନ୍ କି ନି। କାଏଁଯେ ବହୁତ ଜାଗାରେ ଆପଣମାନେ ଦେଖିବେ ଯେ ମାନେ ହାଉସ୍ ଡକ୍ଟର ବି ନିନ, ଯେନ୍ଟାକି ଗୁଟେ ଡକ୍ଟର ପୁରା ନର୍ସିଂ ହୋମ୍ଥି ରହେବାର୍ କଥା। ନିଶ୍ଚିତ ଭାବରେ ମାନେ ସେ ସବୁବେଲେ ରହେବାର୍ କଥା କହିକିରି ଗୁଟେ ନିୟମ ଅଛେ। ସେ ସେନେ କାମ କରୁଛନ୍ କହିକିରି। ବାକି ମାନେ ଭିଜିଟର ଫ୍ୟାକଲ୍ଟି ଆସେ, ସରି, ଭିଜିଟର ଡକ୍ଟର ଆସିପାରବେ ଆଉ ଦେଖିପାରବେ, କିନ୍ତୁ ଗୁଟେ ଡକ୍ଟରଟା ହାଉସ୍ ସର୍ଜନ ହିସାବରେ ରହେବାର୍ କଥା। କିନ୍ତୁ ପ୍ରକୃତରେ ଇଟା କାଏଁ କ୍ରାଇଟେରିଆ ସବୁ ମାନୁଛନ୍ ସେ ଘରୋଇ ନର୍ସିଂ ହୋମ୍ ସବୁ? ଯେନ୍ ସବୁ ନର୍ସ ଅଛନ୍, ସେମାନେ କ୍ୱାଲିଫାଏଡ୍ ଅଛନ୍ କାଏଁ, କି ଖାଲି ସାର୍ଟିଫିକେଟ୍ ହିସାବରେ ସେନେ ସେଗୁରା କାମ କରୁଛନ୍? ଇ ସବୁ କାଣା ମାନେ ଆମର ହସ୍ପିଟାଲରେ ଯାଇକିରି ଚେକ୍ କରା ହଉଛେ କେଁ ଆମର ସିଡିଏମ୍ଓ କାର୍ଯ୍ୟାଳୟ ତରଫରୁ? ଇଟା ଗୁଟେ ପ୍ରଶ୍ନବାଚୀ କାଁଯେ ରହିଯାଉଛେ। ଦର୍ଶକ ବନ୍ଧୁ, ଆପଣ ଯେନ୍ସି ବି ଘରୋଇ ନର୍ସିଂ ହୋମ୍ ଯାଉନ୍, ସେନର୍ ସଫା ସୁତରା ଦେଖୁନ୍ କି ସେନର୍ କଣ୍ଡିସନ୍ ଦେଖୁନ୍, ସେମାନେ କେନ୍ତା ପେସେଣ୍ଟ ଗୁରାକେ ଗାଏ ଗୁହାଲ ଲେଖେ ଶୁଏଇ ଦେଇଛନ୍, ଆଉ ସେ ହିସାବରେ ସେନେ ସେ ହଉଛେ କାଁ ଚିକିତ୍ସା, ସେଟା ଦେଖବେ। ଆଉ ଦେଖବେ ଇଆଡ଼େ ସିଆଡ଼େ ଆପଣଙ୍କର ରୁଆନୁ ନେଇକିରି ସବୁ ପଡ଼ିଛେ। ବହୁତ ଜାଗାରେ ମୁଇଁ ଦେଖିଛେଁ କହିକିରି ଆପଣଙ୍କ ସାମ୍ନାଥି କଥାଟା ରଖୁଛେଁ। ଯେହେତୁ ମାନେ ଇଟା ଫାର୍ଷ୍ଟ ଚାନ୍ସ ଦିଆଯାଉଛେ ସେ ସବୁ ନର୍ସିଂ ହୋମ୍କେ ଯେ ସେମାନେ କମ୍ ସେ କମ୍ ମାନେ ସଫା ସୁତରା ଉପରେ ଧ୍ୟାନ ଦଉନ୍। ଆଉ ଯେନ୍ଟା ମାନେ ଦାୱା କରୁଛନ୍, ଯେନ୍ ଆମେ ରୋଗୀ ସେବା ଯୋଗଉଛୁଁ କହିକିରି ଉନ୍ନତ ମାନର, ସେଇଟାକେ ମାନେ ସେମାନେ ସିଦ୍ଧ କରିକିରି ଦେଖୁନ୍। ସେମାନେ ନିଶ୍ଚିତ ଭାବରେ ଇତାର ସାଙ୍ଗେ ସାଙ୍ଗେ ଯେନ୍ଟାକି ଆପଣଙ୍କର ଯେନ୍ ଲାବୋରେଟୋରୀ ସବୁ ଅଛେ, ଯେନ୍ ମାନେ କି ପରୀକ୍ଷା ନିରୀକ୍ଷା କରୁଛନ୍, ରକ୍ତ ପରୀକ୍ଷା, ବିଭିନ୍ନ ଯାବତୀୟ ପରୀକ୍ଷା କରୁଛନ୍, ସେମାନଙ୍କର ବି ନିୟମ କାନୁନ ଅଛେ, ଯେନ୍ଟାକି ସେ ରେଟ୍ ଚାର୍ଟ ରହେବାର୍ କଥା, କେନ୍ ପରୀକ୍ଷା ଲାଗି କେତେ। ଇଟା ବହୁତ ବରଷ ଆଗରୁ ଆମେ ଲଢ଼ି ଲଢ଼ି ଆଇଥିଲୁ, କିନ୍ତୁ ଆଜି ପର୍ଯ୍ୟନ୍ତ ଦର୍ଶକ ବନ୍ଧୁ, ସେ ରେଟ୍ ଚାର୍ଟ କୌଣସି ଯେନ୍ ଲାବୋରେଟୋରୀରେ ଲଗା ହେବାର ଆମେ ନି ଦେଖି, ଘରୋଇ ଲାବୋରେଟୋରୀରେ, ଯେ ଆମେ ଇ ସବୁ ଚିକିତ୍ସା ଏତ୍କି ଏତ୍କି ପଇସାରେ ଦଉଛୁଁ କହିକିରି, ଯେନ୍ଟାକି ନିୟମ ଅଛେ, ସରକାରୀ ନିୟମ, ଇ ସବୁ ନିୟମ ସବୁ ଉଲ୍ଲଙ୍ଘନ ହଉଛେ। ହେନ୍ତା ଅନେକ ଗୁଡ଼ିଏ ନିୟମ ମାନେ ଆପଣଙ୍କର ଘରୋଇ ନର୍ସିଂ ହୋମ୍ ମାନକେ ବି ଉଲ୍ଲଙ୍ଘନ ହଉଛେ। ମୁଇଁ ଆଜ୍ କାହାରି ନାଁ ନି ନିଏ, କିନ୍ତୁ ଆଗାମୀ ଦିନ ଥି ଇଟା ଗୁଟେ ୱାର୍ଣ୍ଣିଂ ଏ ସେ ଆମର ଯେନ୍ ଘରୋଇ ନର୍ସିଂ ହୋମ୍ ମାନକେ ବି, ଆଉ ସିଡିଏମ୍ଓକେ ବି ଅନୁରୋଧ ରହେଲା, ଜିଲ୍ଲା ପ୍ରଶାସନକେ ବି ଅନୁରୋଧ ରହେଲା, ସେମାନେ ମାନେ ନିୟମିତ ବ୍ୟବଧାନରେ ଯାଇକିରି ସେ ଘରୋଇ ନର୍ସିଂ ହୋମ୍ ମାନକେ ଚେକ୍ କରବାର୍ କଥା ଯେ ସେମାନେ ଯେନ୍ ସବୁ ଏନ୍ଓସି ଦେଇଛନ୍ ଯେନ୍ ଜିନିଷ୍ ଲାଗି, ସେ ସବୁ ମାନେ ସେ ଘରୋଇ ନର୍ସିଂ ହୋମ୍ ସବୁ ପାଳନ କରୁଛନ୍ କି ନି କରବାର୍, ସେ ପ୍ରକାର ଡକ୍ଟର ଆଉ ସେ ପ୍ରକାର ନର୍ସ ଯେନ୍ ରହେବାର୍ କଥା ସେନେ ଅଛନ୍ କି ନି, କି ଖାଲି ମାନେ ନାଁକେ ମାତ୍ର ଖୋଲି ଦେଇଛନ୍ ଆଉ ଯେନ୍ ବିଜୁ ସ୍ୱାସ୍ଥ୍ୟ କାର୍ଡ ନୁ ମାନେ ସେମାନେ ଖାଲି ପଇସା ଉପାର୍ଜନ କରବାର୍ ଲାଗି ଲୋକମାନକେ ମାନେ ଆଡମିଟ୍ କରୁଛନ୍ କହିକିରି। ବିଜୁ ସ୍ୱାସ୍ଥ୍ୟ କାର୍ଡଟା ବି ଗୁଟେ ପ୍ରକାର ଖଳ ପ୍ରକୃତିର ଲୋକ୍ ବିଜନେସ୍ ହେଇଯାଉଛେ କହିକିରି କାଁ ଯେ କହୁଛେଁ, ଯେନ୍ଟାକି ମାନେ ଦେଖା ଯାଇଥିଲା ଯେ ଦୁସରା ରାଜ୍ୟର ଲୋକ୍ ବି ମାନେ ସେ ପେସେଣ୍ଟ ଆସିକିରି, ଆମର୍ ଜିଲ୍ଲାରେ ବି ହେନ୍ତା ଉଦାହରଣ ଦେଖେ ଯେ ମିଲଛେ, ଦୁସରାର ଆସିକିରି ମାନେ ଆମ୍ବୁଲାନ୍ସ ଯୋଗେ ଇନୁ ନେଇଯାଉଥିଲେ ପେସେଣ୍ଟ ଆଉ ସେମାନେ ଆଡମିଟ୍ କରୁଥିଲେ ଆଉ ସ୍ୱାସ୍ଥ୍ୟ କାର୍ଡ ନୁ ସେମାନେ ସେ ପଇସା କାଟି ନଉଥିଲେ। ଏନ୍ତା ବି ହଉଛେ କହିକିରି ମୁଇଁ ବିଜୁ ସ୍ୱାସ୍ଥ୍ୟ କାର୍ଡ କଥା କହୁଥିଲି। ହେଥିର୍ଲାଗି ସରକାର ବି ସେଥିର୍ଲାଗି ଧ୍ୟାନ ଦେବାର କଥା। ଆଉ ଯେନ୍ ବିଶେଷ କରି ଆମର୍ ଯେନ୍ ଏରିଆ ଥି, ଆମେ ପହଲା ଆମର୍ ନିଜର୍ ଅଞ୍ଚଳ ଦେଖମା, ଆମର୍ ଯେନ୍ ଘରୋଇ ନର୍ସିଂ ହୋମ୍ ସବୁ ଅଛନ୍, ସେଗୁରା କେନ୍ ପ୍ରକାର କାମ କରୁଛନ୍, କେନ୍ କେନ୍ ଡକ୍ଟର ସେନେ ଅଛନ୍, ଆଉ କେନ୍ ପ୍ରକାର ସେନେ ଚିକିତ୍ସା ହଉଛେ, ତାଙ୍କର୍ ମାନେ ମେଡିସିନ୍ ଷ୍ଟୋର୍ ଠିକ୍ ଭାବରେ ଚାଲୁଛେ କି ନି, ଯେନ୍ ଘରୋଇ ନର୍ସିଂ ହୋମ୍ର ତାଙ୍କର୍ ଯେନ୍ ଅପରେସନ୍ ଥିଏଟର୍ କହିକିରି ଦେଖେଇଛନ୍, ମାନେ ସରକାର ସାମ୍ନାଥି ସେ ଅପରେସନ୍ ଥିଏଟର୍ଟା ଠିକ୍ ଅଛେ କି ନି, ମାନେ ନିୟମ କାନୁନ ହିସାବରେ ସେ ସବୁ ଜିନିଷ୍ ନିଶ୍ଚିତ ଭାବରେ ସିଡିଏମ୍ଓ ତରଫରୁ ତାଙ୍କର ଅଫିସର ଲୋକମାନେ ଯାଇକିରି ଚେକ୍ କରିଥିବେ। କିନ୍ତୁ ପ୍ରକୃତରେ ସବୁଦିନ ସେ ପ୍ରକାର ମେଣ୍ଟେନ୍ ହଉଛେ କାଁ? ନିଶ୍ଚିତ ଭାବରେ ସବୁବେଲେ ଯାଇକିରି ଆପଣ ଯାଉନ୍ ଘରୋଇ ହସ୍ପିଟାଲକେ ସାଧାରଣ ଲୋକ୍ ବି, ଆଉ ସେନ ଦେଖୁନ୍ ଯେ ସେ ପ୍ରକାର ମେଣ୍ଟେନ୍ ହଉଛେ କି ନି, ସେ ପ୍ରକାର ସଫା ସୁତରା ହଉଛେ କି ନି, ଆଉ କେନ୍ତା କେତେ ବେଡ୍ ଲାଗି ସେମାନକେ ପରମିସନ୍ ମିଲଛେ, ଆଉ ମାନେ ସେନେ କେତେ ପେସେଣ୍ଟ ଆଡମିଟ୍ ହେଇଛନ୍ କହିକିରି ସେ ସବୁ ଜିନିଷ୍ ନିହାତି ଭାବରେ ଆମେ ଜାନବାର ଜରୁରୀ ଏ ଦର୍ଶକ ବନ୍ଧୁ। ଯେହେତୁ ଆପଣ ବି ଜାନୁଥିବେ ଯେ ଆଜକାଲି ଜମାନା ଥି ଆପଣଙ୍କର ଏଜୁକେସନ୍ ଫିଲ୍ଡ ଆଉ ଯେନ୍ ଯେନ୍ତା କହିଲି ହେଲ୍ଥ ଫିଲ୍ଡ, ସ୍ୱାସ୍ଥ୍ୟ ଆଉ ଯେନ୍ ପଢ଼ାପଢ଼ି, ଇଟା ମାନେ ସ୍ୱାସ୍ଥ୍ୟ ଆଉ ଶିକ୍ଷା, ଇଟା ଗୁଟେ ବହୁତ ବଡ଼ ମାନେ ବିଜନେସ୍ ପାଲଟି ଯାଇଛେ। ନିଶ୍ଚିତ ଭାବରେ ମାନେ ସରକାର ଗୁଟେ ଯୋଜନା କରିଛନ୍, ସାଧାରଣ ଲୋକ୍ ମାନେ ପାଏବା କହିକିରି ସୁବିଧା, ଆଉ ନିଶ୍ଚିତ ଭାବରେ ପାଉଛେ ବି, ସରକାରକେ ଧନ୍ୟବାଦ ବି ଦେବାର୍ କଥା। କିନ୍ତୁ ଖଳ ପ୍ରକୃତିର ଲୋକ୍, ବିଜନେସମ୍ୟାନ୍, ଯେନ୍ମାନେ କି ସ୍ୱାସ୍ଥ୍ୟକେ ଗୁଟେ ବିଜନେସ୍ କରିଦଉଛନ୍, ସେମାନେ କେନ୍ତା ସେ ସ୍ୱାସ୍ଥ୍ୟ କାର୍ଡନୁ ପଇସା କେରା ବେଶୀ ବେଶୀ ଘିଚ୍ମୁ ବିଭିନ୍ନ ବାହାନାରେ କହିକିରି ତାର୍ ଉପାୟ କରୁଛନ୍। କିନ୍ତୁ ମୋର୍ ହିସାବରେ କମ୍ ସେ କମ୍ ସେ ପ୍ରକାର ସ୍ୱାସ୍ଥ୍ୟ ସେବା ନି ପାଏବାର୍ ଲୋକମାନେ ଜାନଲେ ତ ମାନେ କେନ୍ ବାବଦରେ କେନ୍ତା ସେମାନେ ଠକି ହଉଛନ୍ କି ନି ହଉଛନ୍, ସେତ୍କି ବି ସଚେତନ ନି ନଥିଲେ ଲୋକମାନେ ଜାନି ବି ନି ପାରବାର୍। ଖାଲି କିନ୍ତୁ ସରକାରକେ ଧନ୍ୟବାଦ ଦଉଛନ୍, ସତ୍ କଥା ଯେ ସୁବିଧାରେ ସେମାନେ ଉନ୍ନତ ମାନର ଘରୋଇ ଚିକିତ୍ସା ବି ପାଇପାରୁଛନ୍ କହିକିରି। କିନ୍ତୁ ଇଥି ମାନେ ପ୍ରଶାସନ ଆଉ ସ୍ୱାସ୍ଥ୍ୟ ବିଭାଗର ଦାୟିତ୍ୱ ରହେଲା ଯେ ସେମାନେ ମଝି ମଝିରେ ଆମର ନର୍ସିଂ ହୋମ୍ ମାନକେ ଭିଜିଟ୍ କରବାର୍ କଥା, ଯେନ୍ ଲାବୋରେଟୋରୀ ସବୁ ଖୁଲା ହେଇଛେ, ପରୀକ୍ଷା ନିରୀକ୍ଷା କରୁଛନ୍ ରୋଡ ତରାରେ, ସେନେ ସବୁ କ୍ରାଇଟେରିଆ ଫୁଲଫିଲ୍ ହଉଛେ କି ନି, ନିୟମ କାନୁନ ସେକରା ମାନୁଛନ୍ କି ନି, ସଫା ସୁତରା ନୁ ନେଇକିରି ବାକି କାଗଜ ପତ୍ର ନୁ ନେଇକିରି ଯେନ୍ତା ରେଟ୍ ଚାର୍ଟ ସବୁଥିରେ ଠିକ୍ ଭାବରେ ପାଳନ ହଉଛେ କି ନି ସରକାରୀ ନିୟମର, ସେଟା ଚେକ୍ କରବାର୍ କଥା। ମତେ ଯାହା ଲାଗୁଛେ ଯେ ଟିକେ କମ୍ ଚେକ୍ ହଉଛେ, ହେଥିର୍ଲାଗି ମୁଇଁ ସରକାରକେ ଅନୁରୋଧ କରବି ଆଉ ସ୍ୱାସ୍ଥ୍ୟ ବିଭାଗକେ ବି ଅନୁରୋଧ କରବି ଯେ ମଝି ମଝିରେ ନିୟମିତ ବ୍ୟବଧାନରେ ଯାଇକିରି ଆପଣଙ୍କର ଘରୋଇ ନର୍ସିଂ ହୋମ୍ ଉପରେ ବି ଚେକ୍ କରାଯାଉ। ଆପଣଙ୍କର ଏଇ ଯେନ୍ ଲାବୋରେଟୋରୀ ଯେନ୍ ପରୀକ୍ଷା ନିରୀକ୍ଷା ହଉଛେ ରକ୍ତ ଫକ୍ତ, ସେନେ ବି ଯାଇକିରି ଘରୋଇ ଜାଗା ଟେଷ୍ଟ ହଉଛେ, ସେନେ ଠିକ୍ ଭାବରେ ସରକାରୀ ନୀତି ନିୟମ ମାନୁଛନ୍ କି ନି, ହେଲେ ଯାଇକିରି ତାଙ୍କେ ଟିକେ ଡର ରହେବା ସେ, ଆଉ ସେମାନେ ବାଧ୍ୟ ହେବେ ସାଧାରଣ ଲୋକକେ ଉନ୍ନତ ମାନର ମାନେ ଚିକିତ୍ସା ଯୋଗାବାର ଲାଗି ଆଉ ଠିକ୍ ପଇସା ମାନେ ଠିକ୍ ରୋଗୀନୁ ନେବେ କହିକିରି, ଆଉ କାହାକେ ନି ଠକବାର୍ ଲାଗି ମାନେ ସେଟା ଚେଷ୍ଟା କରବେ, ଆଉ ଠକବାର୍ ଲାଗି ସାହସ ନି କରନ୍। କିନ୍ତୁ ତାଙ୍କେ ଯଦି ଖୁଲମ ଖୁଲା ଲଗାମ ଛଡ଼ା ଭାବରେ ଛଡ଼ାଯାଏ, ହେଲେ ନିଶ୍ଚିତ ଭାବରେ ସାଧାରଣ ଲୋକର କ୍ଷତି ହେବା, ସରକାରର ବି କ୍ଷତି ହେବା, ସୋର୍ସ ପଇସା କରା ଯିବା, ଯେନ୍ଟାକି ପଇସା ବସ୍ତା ସେ କାର୍ଡରେ। କିନ୍ତୁ ଘରୋଇ ଚିକିତ୍ସା ମାନକେ ମୋର୍ ବି ଅନୁରୋଧ ରହେଲା, ଆଉ ସରକାରକେ ବି ଅନୁରୋଧ ରହେଲା ଯେ ରୋଗୀ ସେବାକେ ଆଉ ଧିର୍ କେନ୍ତା ଆମେ ସୁଦୃଢ଼ କର୍ମା, ମଜବୁତ କର୍ମା, ସେ ତାର୍ ଉପରେ ଧ୍ୟାନ ଦେମା। ଦର୍ଶକ ବନ୍ଧୁ, ଆପଣ ଇ ବିଷୟରେ କିଛି ଯଦି ଜାଣିଛନ୍, ନିଶ୍ଚିତ ଭାବରେ ମତେ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଉ ମୋର୍ ଯଦି ଭିଡ଼ିଓ ଭଲ୍ ଲାଗୁଛେ, ହେଲେ ମୋର୍ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ବହୁତ ନୁ ବହୁତ ସେୟାର କରୁନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ଆଉ ଯଦି ଚାହୁଁଛନ୍, ଯଦି ନିରପେକ୍ଷ ଭାବରେ, ନିର୍ଭୀକ ଭାବରେ ଆପଣଙ୍କର ସତ୍ ଖବର ପହଞ୍ଚୁ, ହେଲେ ନିଶ୍ଚିତ ଭାବରେ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।